ନମସ୍କାର। ମୁଇଁ ଅନିଲ ପାଣ୍ଡେ, ଏନ୍ଜି ଏଣ୍ଟରପ୍ରାଇଜେସ୍ ନେ ଆପଣଙ୍କୁ ସମସ୍ତଙ୍କୁ ସ୍ୱାଗତମ ହେ। ଦୋସ୍ତ, ମୁଇଁ ଆଜି ଆପଣମାନଙ୍କୁ ଗୁଟେ ବହୁତ ବଢ଼ିଆ ବିଜନେସ୍ଟେ ଆନିଛେଁ, ଯେନ୍ ବିଜନେସ୍ କି ରାଉଣ୍ଡ କଟନ୍ ବିଜନେସ୍, ଯେନ୍ଟା କି ଆମର୍ ବଲତା ବୁନବାର୍ ବିଜନେସ୍ଟା, ରାଉଣ୍ଡ ୱିକ୍ ବିଜନେସ୍। ଆଉ ଇ ବିଜନେସ୍ରେ ବହୁତ ବଢ଼ିଆ ଫାଇଦା ଅଛେ। ଚାଲ ଆଗକେ ମୁଇଁ ଇ ବିଜନେସ୍ରେ କାଣା କେତେ ଇନଭେଷ୍ଟମେଣ୍ଟ ଲାଗ୍ସି ଆଉ କେତେ ପ୍ରଫିଟେବଲ୍ ହେସି ଇ ବିଜନେସ୍ରେ ଯେ ମୁଇଁ ସବୁ ଆପଣଙ୍କୁ ବତାମି। ଆରୁ ମେନ୍ କଥା ହେଲା, ଇ ବିଜନେସ୍ରେ ଆପଣ ଯଦି ବିଜନେସ୍କେ ଷ୍ଟାର୍ଟ କରବାର୍ ଲାଗି ଚାହୁଁଛନ୍, ତ କମ୍ ଇନଭେଷ୍ଟମେଣ୍ଟରେ ବି ବିଜନେସ୍କେ ଷ୍ଟାର୍ଟ କରିପାରବେ ଆଉ ଆରାମସେ ବହୁତ କିଛି ସୁବିଧା ବି କରିପାରବେ ଆର୍ ଆପଣ ଘରେ ବି ବସିକରି ଇ କାମକେ ଆରାମସେ କରିପାରବେ। ଚାଲ ଆମେ ଦେଖୁଁ ଇ ବିଜନେସ୍ର କାଣା କାଣା ଫାଇଦା ଅଛେ। ଆଜି ଆମର୍ ଇ ଏନ୍ଜେ ଏଣ୍ଟରପ୍ରାଇଜେସ୍ ଗୁଟେ ଆପଣଙ୍କୁ ବହୁତ ବଢ଼ିଆ ବିଜନେସ୍ଟେ ଆନିଛେ, ଯେନ୍ ବିଜନେସ୍ କି ରାଉଣ୍ଡ କଟନ୍ ବିଜନେସ୍, ଯେନ୍ଟା କି କମ୍ ଲାଗତ ଦେଇକରି, ଯେନ୍ଟା କି ଆମର୍ ମେସିନ୍ର ଦାମ୍ ହଉଛେ, ତାର୍ ମେସିନ୍ 30,000 ଟଙ୍କା ହଉଛେ। ଆଉ ଇ ମେସିନ୍ ଆପଣ ଆମର୍ନୁ କଣ୍ଟାକ୍ଟ କରି କରି ମେସିନ୍କେ ମଗେଇ ପାରନ୍, କିମ୍ବା ଆମର୍ ପାଖ୍କେ ଆସିକରି ଭିଜିଟ୍ କରି କରି ମେସିନ୍କେ ବି ନେଇ ପାରନ୍। ଆଉ ଏ ମେସିନ୍ର ଫାଇଦା ଇଟା ହଉଛେ ଯେ ନି, ଗୁଟେ ଦିନ୍କେ ଆପଣ 7ରୁ 8 ଘଣ୍ଟା କାମ୍ କରବେ ବେଲେ 2ରୁ 3 କେଜି ଆରାମସେ ବାହାର କରି ପାରବେ। ଆଉ ପର୍ କିଲୋ ଇ ଯେନ୍ କଟନ୍ ଅଛେ, ଫ୍ରେଶ୍ କଟନ୍, ଇଟା 250 ଟଙ୍କା ପଡ଼୍ସି। କଟନ୍ କିଲୋ 250 ଟଙ୍କା ପଡ଼୍ସି। ଆଉ ଇ କଟନ୍ ଆପଣ ଯଦି ବନେଇକରି ଆପଣ ମାର୍କେଟରେ ସେଲ୍ କରବେ, 250 ଟଙ୍କା ଜାଗାରେ 500, 700 ଟଙ୍କା ଆରାମସେ ବିକବେ, 800, 1000 ଯାକ ବି ବିକି ପାରବେ, ଆପଣ ଯଦି ମାର୍କେଟିଂ ବଢ଼ିଆ ଜାନିଛନ୍। ଆଉ ମାର୍କେଟିଂ ଭଲସେ ନି ଜାନିକି ନି କରି ଜାନବାର୍, କେଭେ ନି କରବାର୍, ତାହେଲେ ବି ଆମନୁ ସବୁ କିଛି ସପୋର୍ଟ ମିଲବା, ମାର୍କେଟିଂ ଲାଗି ମିଲବା, ପ୍ରଡକ୍ସନ୍ କେନ୍ତା ବାହାର କରି ପାରବେ, ଇଟା ସବୁ କିଛି ଆମେ ବତାମୁ। ଆର୍ ଆମର୍ ଇ କମ୍ପାନୀ ଏନ୍ଜେ ଏଣ୍ଟରପ୍ରାଇଜେସ୍ ଗୁଟେ ସୁବିଧାଟେ ଦେଇଛେ କି ଯେନ୍ଟା କି ରାଉଣ୍ଡ କଟନ୍ ୱିକ୍ ମେସିନ୍ ଆମନୁ ଯଦି ନେବ ବେଲେ ଆମେ ଆପଣଙ୍କନୁ 5 ବରଷ ଲାଗି ଏଗ୍ରିମେଣ୍ଟ ପେପରରେ ଲେଖିକି ଦେମୁ କି ଆପଣ ଆମର୍ନୁ ହିଁ ର ମେଟେରିଆଲ୍ ନେବେ, ଆଉ ସେଟା ଆପଣ ବନେଇକରି ଆମର୍ କମ୍ପାନୀକେ ବି ଦେଇପାରନ୍, ଯେନ୍ଟା କି ବାଇବେକ୍ ସିଷ୍ଟମ୍ ଅଛେ ଆମର୍ କମ୍ପାନୀର, ଯେନ୍ଟା କି 5 ବରଷ ଏଗ୍ରିମେଣ୍ଟ ହେବା। ଆପଣ ଯେତେ ବି ପ୍ରଡକ୍ସନ୍ 5 ବରଷ ଯାକ ବାହାର କରାବେ, ଗୁଟେ ମାସକେ 70 କେଜି ଲେଖା, ଗୁଟେ ମାସକେ ଖାଲି 70 କେଜି ଲେଖା ଆପଣ ଆମ କମ୍ପାନୀକେ ଦେଇପାରନ୍। ଇଟା ପୁରା ଲାଇନ୍ ଆମର୍ ସାଧା ଲାଇନ୍ରେ ଚଲସି। ଗୁଟେ ଫ୍ୟାନ୍ ଯେତେ ପାୱାର ଉଠାସି, ଇ ମେସିନ୍ ବି ହେତେ ପାୱାର ଉଠାସି। ଆଉ ସୁଇଚ୍ ଦେଲା ପରେ, ମେନ୍ ସୁଇଚ୍ ଦେଲା ପରେ, ତାରପରେ ଇନୁ ଆମେ ଷ୍ଟାର୍ଟ ବଟନ୍, ଗ୍ରୀନ୍ ବଟନ୍ ଦାବି ଦେଲେ ଷ୍ଟାର୍ଟ ହେବା। ଷ୍ଟାର୍ଟ ହେଲା, ଷ୍ଟାର୍ଟ ହେଲା ପରେ ଏଟା ଯେନ୍ ବଟନ୍ ଅଛେ, ଗୁଟେ ପିସ୍ ନେଇକରି ଦୁଇ ପିସ୍ କରିଦେବାର୍ ହେସି, ତାପରେ ଇନୁ ନେଇକରି ଏନ୍ତା ଲଗେଇ ଦେବାର୍ ହେସି, ତାପରେ ବତି ପଡ଼ିକରି ତାରଟା ବନିକରି ତଲେ ପଡ଼ିଯାଏସି। ହେଲେ ମୁଇଁ ବାହାର କରି କରି ଦୁଇ ତିନିଟା ବତି ଦେଖେଇ ଦଉଛେ ଆପଣଙ୍କୁ। ଇହାନି ଆମେ ଦେଖମା କି ଆମର୍ ଇ ରାଉଣ୍ଡ କଟନ୍ ମେସିନ୍ରେ ପ୍ରଡକ୍ସନ୍ କେନ୍ତା ବାହାରସି। ଲାଷ୍ଟକେ ମେସିନ୍କେ ଯେନ୍ ଅଫ୍ କରିଦେଲେ ଅଫ୍ ହେଇଯିବା। ଆମର୍ ଯେନ୍ ରାଉଣ୍ଡ ବତି ହେଲା, ଯେନ୍ ପ୍ରଡକ୍ସନ୍ ଏନ୍ତା ବାହାରବା, ଇଟା ରାଉଣ୍ଡ ବତି ଯେନ୍ଟାକି ବଲତା ଆମର୍ ମେସିନ୍ର ପ୍ରଡକ୍ସନ୍ ଏନ୍ତା ବାହାରବା। ଇଟା ଆମେ ନିଜେ ପ୍ୟାକିଂ କରିକରି ମାର୍କେଟିଂ ବି କର୍ମା, ଆଉ ଯଦି ମାର୍କେଟିଂ କର୍ମା, ତାର୍ ସାଙ୍ଗେ ସାଙ୍ଗେ ଆମେ ନିଜେ ଯଦି ପ୍ରଡକ୍ଟକେ ଆମେ ସେଲ୍ ନି କରିପାରଲା, ମାର୍କେଟିଂ ନାଇଁ କରିପାରଲା ବେଲେ, ନୂଆ ନୂଆ ତ ଆମେ ନାଇଁ ବି ମାର୍କେଟିଂ କରିପାରୁ, ତ ନାଇଁ ବି କରିପାରଲେ ତ ଆମର୍ କମ୍ପାନୀ ବାଇବେକ୍ ବି ନେବା, ଆଉ ତାର୍ ସାଙ୍ଗେ ତମେ ମାର୍କେଟିଂ ବି କରବ, ଯେନ୍ଟା କି ଆମେ ବି ମାର୍କେଟିଂ କରସୁଁ, ଯେନ୍ଟା କି ଇଟା ଆମର୍ ପାଖେ ଅଛେ, ଇଟା 5 ଟଙ୍କା ପ୍ୟାକେଟ୍, ଯେନ୍ଟା କି ଆମେ ପ୍ୟାକିଂ କରି କରି ଇଟା 7 ଗ୍ରାମ ଲେଖା ଭରିଛୁଁ 5 ଟଙ୍କା ପକେଟ୍ରେ, ଆଉ ଏଥି 15 ଗ୍ରାମ ଲେଖା ଭରିଛୁଁ, ଯେନ୍ଟା କି 10 ଟଙ୍କା ପକେଟ୍ ଇଟା। ଆଉ ଇ ସାଙ୍ଗେ ସାଙ୍ଗେ ଆମେ ଆଉ ବି 20 ଟଙ୍କିଆ, 30 ଟଙ୍କିଆଟା ବି ବିକସୁଁ, ବାକି ପାଖେ ଆମର୍ନୁ ନାଇନ, ଯଦି ଯେତେବେଲେ ହେବା ସେତେବେଲେ ଆମେ ଆପଣଙ୍କୁ ଫିର୍ ପ୍ରେଜେଣ୍ଟ କରି ଦେଖେଇଦେମୁ। ଯଦି ଆପଣମାନେ ଇ ବିଜନେସ୍ କରବାର୍ ଲାଗି ଇଚ୍ଛୁକ ଅଛନ୍, ତ ଆମର୍ ସ୍କ୍ରିନ୍ରେ ଯେନ୍ ନମ୍ବରଟା ଦିଆହେଇଥିବା, ଇ ନମ୍ବରକେ ଆପଣ କଲ୍ କରୁନ୍ କିମ୍ବା ହ୍ୱାଟ୍ସଅପ୍ କରୁନ୍, ତ ଆମର୍ ପାଖୁ ସବୁ କିଛି ଜାନକାରୀ ମିଲିଯିବା, ଆଉ ଆମର୍ ସବୁ କିଛି ସପୋର୍ଟ ମିଲବା ବିଜନେସ୍ର। ତ ତ ଆଜ୍ଞା ମାନେ, ଫିର୍ ମିଲମା ଆରେ ଭିଡିଓ ନେ। ବାକି ଇନୁ ଆମର୍ ବିଜନେସ୍‌ର କଥାବାର୍ତ୍ତା ସମାପ୍ତ କରୁଛୁଁ। ନମସ୍କାର।